ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଅମିତ ମାଝୀ, ଆଉ ମୁଇଁ ଖାଲି ନୂଆ ନୂଆ ରୋଷ୍ଟ ଭିଡ଼ିଓ ମାନେ ବନାସି, ଆଉ ଇ ଭିଡ଼ିଓ ଖାଲି ହସି ମଜାକର ଲାଗି ଆରୁ ଅଲଗା କିଛିର ଲାଗି ନେଇ। ପାର୍କ ତ ବହୁତ ବଢ଼ିଆ ଦିଶୁଛି ଏ, ପାର୍କ ବୁଲି ଯିମା ବୋଧେ। ହେ ଯେତେ ସଜେଇ, ଯେତେ ସଜେଇ ହେଲେ କାଁ ହେବା, ବୟସ ତ ଖତରା ସଜେଇ ହଉଛ, କାଣା ବିହା ବରପନ ହେବ ବେଲ୍? कौन हैं ये लोग? कहां से आते हैं ये? ଢଲି ଗଲାନ, ହେ ବୁଢ଼ୀ ବୟସେ ସୁଟିଂ ମାରୁଛୁ, ମେକଅପ୍ ସବୁ। ନାଇଁ, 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 ସଜେଇ ହେବାଟା ନି ହେବାର, ଆର୍ ଟିକେ ହେବା, ଆର୍ ଟିକେ ହେବା, ଆର୍ ଟିକେ ହେଲେ ସିନା ଲୋକ୍ ଟିକେ ପସନ୍ଦ କରବେ। ଗଲାନ, ହେ ଯେତେ ସଜେଇ ହେଲେ କାଁ ହେବା, ବୟସ ତ ଢଲି। वाह, क्या सीन है! ପୁରା ହିରୋଇନ ଫିଲ୍ ମାରି ଯିବା ବୋ, ଖତରା ଷ୍ଟାଇଲ ରେ ପୁରା ବାଲ୍ ଫିକୁଛ। ହ୍ୟାଲୋ, ହାଇ, ନମସ୍ତେ, କେମିତି ଅଛ ସମସ୍ତେ? ନାଇଁ, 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 ଆମେ ତ ଭଲ୍ ନାଇନ, ଜର୍ ଆନଛେ, କାଣା ଛଡ଼ାବ ଭେଲ୍? ଆଶା କରୁଛି କି ମହାପ୍ରଭୁ ଜଗନ୍ନାଥଙ୍କ କୃପାରୁ ସବୁ ବହୁତ ହି ଭଲରେ ଥିବ। ତ ଆଜି ହଉଛି ପବିତ୍ର ରଥଯାତ୍ରା। ତ ଇ ରଥ ଯେ କାଁ ହେଲା, ରଥ ଦେଖେ ଦୁଖା ନବ ଭେଲ୍? ଏକା ଭାଇ, ଆମର୍ ନ ପଇସା ପତର୍ ନି ନା। ଗୁଡ଼ା ଘାଣ୍ଟଲ ନନି ଘାଣ୍ଟନ, ସିଧା ସିଧା କହ କାଣା କହେବ ଯେ। ତ ବହୁତ ଦିନ ପରେ ମୋର ବ୍ଲଗ ଚ୍ୟାନେଲ ଆସିଲା, କାହିଁକି ନା ଏହା ଆଗରୁ ମୁଁ ବହୁତ ସାରା ପାପଡ଼ ବେଲି ସାରିଥିଲି। ଯେ ବ୍ଲଗ ଥି ବି ପାପଡ଼ ବେଲୁଛ, ହେନ୍ତା ହେଲେ କେତେ ବେଲଲନ କହ ତ? चले, एक काम कर, 200 रुपया दे और 50 रुपया काट ओवर एक्टिंग के वजह। କିଏ ତ ସବସ୍କ୍ରାଇବ କରିନିଅନ୍ତୁ, ଡେଲି ଡେଲି ନୂଆ ନୂଆ। ଦେଖବାରଟା ତ ବହୁତ ଦିନ ଦେଖୁଛୁ ଯେ, ବାକି ପାପଡ଼ ପଠେଇ ଦେଲେ ସିନେ ସବସ୍କ୍ରାଇବ କରବେ। ତଥାପି ଭଲ ଭଲ ଭିଡ଼ିଓ ଦେଖିବା ପାଇଁ ଚ୍ୟାନେଲକୁ ଜଲ୍ଦି ଜଲ୍ଦି ସବସ୍କ୍ରାଇବ କର। ଭଲ ଭଲ ଭିଡ଼ିଓ ବେଲେ କାଣା? ଭିଡ଼ିଓ ଥି କାଣା ସୁନା ଲଟକିଛି ଯେ ଦେଖେବେ? ଯାଉଛି କିନ୍ତୁ ବ୍ଲଗ କରିପାରୁନି। ବ୍ଲଗ ନି କରି ପାରବାର ବୋଲେ ଅନବ୍ଲଗ ହେଲେ କର।